ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ଚ୍ୟାନେଲ୍ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ହେନ୍ତା ଭଲରେ ରହୁନ୍, ଖୁସିରେ ରହୁନ୍। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ଆଜିର ବ୍ଲଗ୍ ଟିକେ ଶୁଭ୍ରାସ୍ କିଚେନ୍‌ରୁ ବାହାରୁ ଆଉ ଘରୁ ଟିକେ ବାହାରକେ ବାହାରି କରି ଆଜିର ବ୍ଲଗ୍ କର୍ମା। ରେଡି। ହାଏ, ହାଏ। ଆମେ ବାହାରଲୁ। କାଇଁ? କେନ୍‌କେ? Secret, secret. ଆଉ ଆମେ ଇଟା ହେଇଗଲୁନ ରେଡି ଯିବାର୍ ଲାଗି ବିହାଘର। ତ ଆମେ ଯାଉଛୁଁ ଇଟା ଭବାନୀପାଟଣା, ଆଉ ମୋର୍ ମାଉସୀ ଶାଶୁଙ୍କର୍ ସାନ୍ ପୁଅର୍ ବିହା। ତ ସେନ୍‌କେ ଯିବାର୍ ଲାଗି ଇଟା ଆମେ ହେଇଗଲୁନ ରେଡି ଷ୍ଟେଡି ସମସ୍ତେ। ତ ଚାଲୁନ୍ ବାହାରମା ଭବାନୀପାଟଣା ଯିମା ବିହାଘର। ଆପଣମାନେ ବି ଚାଲୁନ୍ ଆମର୍ ସାଙ୍ଗେ ଜଏନ୍ କରୁନ୍ ମ୍ୟାରେଜ୍ ପାର୍ଟି। ତ ଇନେ ଦେଖୁନ୍, ଇଟା ସମସ୍ତଙ୍କର ଟିକେ ଚାଲିଛେ ଫଟୋସୁଟ୍। ଆଉ ଆମର୍ ଲଗେଜ୍ ତ ନାଇଁ କହୁନ, ସତେ ଆମେ 4 ଦିନିଆ କୁନୁଆ ଗଲା ବାଗିର୍ ପୁରା ଆମର୍ ବ୍ୟାଗ୍ ସବୁ ଭରି ଦିଅ। କେତେ ନେଇକି ଯାଉଛୁଁ ଯେ। ଶୀତ୍ ମାସ୍ ଏ, ତ ଜ୍ୟାକେଟ୍, ସ୍ୱେଟର ତ ବ୍ୟାଗ୍ ମାନେ ପେକ୍ ପେକ୍ ହେଇଯାଉଛେ ଇଆଡ଼େ। ତ ଏନେ ଚାଲଲା ଆମର୍ ସବୁ ପ୍ୟାକିଂ। ଭିଡ଼ିଓ ବନା। ଚାଲିଛେ। ତମର ଟିକେ ଟେକ୍ସ ଲାଗ୍ବା। ମତେ ତ ଆଜି ଡିସକାଉଣ୍ଟ ଅଛେ। ଆଜି ଡିସକାଉଣ୍ଟ ଅଛେ ମତେ। ତ ସମସ୍ତେ ପୁରା ରେଡି ଦେଖୁନ୍ ଯିବାର୍ ଲାଗି। ଆଉ ଇଟା ଥିଲା ସକାଲ୍ ଟାଇମ୍, 9:30ରୁ 10 ବଜେ ଭିତରେ ଆମେ ଇଟା ବାହାରି ପଡ଼ଲୁନ ଯିବାର୍ ଲାଗି। ଆଉ ଛୁଆ ପିଲା ସମସ୍ତେ ପୁରା। ତ ଗଲା ବେଲକେ ଟିକେ ଟିକେ ଥଣ୍ଡା ଲାଗୁଥିଲା, ତେ ବଢ଼ିଆ ଲାଗୁଥିଲା ପୁରା। ଆଉ ଆମେ ଇଟା ଅଟକିଛୁଁ ବାଟେ ଟିକେ ଚାହା ପାଏନ୍ ପିଇବାର୍ ଲାଗି। ତ ବାଟ ସାରା ଆମର୍ ମଜାମସ୍ତି ଚାଲିଛେ, ଆର୍ ଆମେ କାଣା କାଣା ଖାଇକେ ଯାଉଛୁଁ ଦେଖୁନ୍, ନଲି, କୁଡ଼ୁମୁଡ଼ୁ ଆଉ ସବୁ ଛୁଆ ଖାନା। ତ ଆଜି ଆମେ କଥା ହେଲୁ, ଆଜି ସିଙ୍ଗଡ଼ା, ବରା, ଆଲୁଚପ୍ ଇଟା ତ ଡେଲି ଖାଉଛୁଁ, ଆମେ କିଛି ଅଲଗା ଖାଇମୁ ବୋଲିକି। ଆଉ ଇଟା ଆମେ ପହଞ୍ଚି ଯାଇଛୁଁ ସେନ୍‌କେ। ତ ଚାଲୁନ୍, ମୁଇଁ ସମସ୍ତଙ୍କର୍ ସାଙ୍ଗେ ଭେଟ୍ କରୁଛେଁ ଆପଣମାନଙ୍କୁ। ମାଇଁ, ମାଉସୀ, ଏଇଟା ଦାଦା। ଚାଲ ଯିମା। ସାନ ନାନୀ, ଭଲ୍ ଲାଗ୍ସି? Thank you ମାଉସୀ। ଆଇଲେ ସିନା ମାଇଁ, ଆସ କର। ମୁଇଁ ଟିକେ ଏଲିୟର ଓନ୍ଲି ଥିଲି ଗୋ। ଆମର୍ ସାଙ୍ଗେ ଜଏନ୍ କରବୁ କାଏଁ ଗୋ? ଆମର୍ ମାଇଁ ଭାଞ୍ଜି ସାଙ୍ଗେ। ଆ ତେନେ। ଆମେ କାଁ କଲୁ ଗୋ? ତୁମେ ବି ଆସ ଗୋ। ଏଇଟା ଧରିକି ଜଏନ୍ କର୍ମା ଗୋ ଦୁଇ ମାଇଁ ସାଙ୍ଗେ। କାଣା ଭିଡ଼ିଓ କର୍ମା ଯେ, ଫେର୍ କର୍ମା। ମୋର୍ ମୋବାଇଲ୍ ଅଛି, ଦେଖ ତ। ମୁଇଁ ଅଛେ, କିଏ ନି ପାରୁନ୍। କିଛି ନାଇଁ। ଷ୍ଟାର୍ଟ କଲ ନା? ହଁ। ଭଲ୍ ଲାଗୁଛେ ତୋର୍ ଶାଢ଼ୀ ବାକି। Thank you ନାନୀ। ସତେ, ପୁରା ଗୁଟେ ଡିସେଣ୍ଟ ଲୁକ୍ ଆସୁଛେ, ବଢ଼ିଆ ଲାଗୁଛେ। Thank you. ଏଇଟା ମୁଇଁ ଆଣିଥିଲି ରାୟପୁରରୁ। ଦେଖି। ବାଃ, ମସ୍ତ ଲାଗୁଛେ ପୁରା। ଯାହାକେ ଦରକାର ମୋର୍ ସାଙ୍ଗେ କଣ୍ଟାକ୍ଟ କରିବେ। ଠିକ୍ ଅଛି, ସିଓର। ହେଲା? ହଁ। ଠିକ୍ ଅଛି। ତୋ ଡ୍ରେସ୍ ତ ବଢ଼ିଆ ଲାଗୁଛେ ରେ ବେଟା। Thank you. Welcome ବେଟା। ତୁଇ ରୁମାଲଟା କେନୁ ପାଇଲୁ? ଯିମା ନାନୀ? ହଁ, ଏଇଠିକି ଆସୁ, ଯିମା। ଇଟା ହଉଛନ୍ ଦାଦା। ଦାଦା। ଶାଶୁଙ୍କର୍ କାକା। ଆଉ ଦେଖୁନ୍, ଆଉ ପରୀ ତ ତାହାଙ୍କୁ ଆସିକିରି ଅଧା ପୁରା ବାବା ପୁରା କ୍ୟୁଟ୍‌ଟା ଗୁଟେ ବୋଲିକିରି ଦାଦାକେ। ଚାଲ ନାନୀ। ଚାଲ। ଆଉ ସମସ୍ତେ ଏଇଟା ଆସିଛନ୍ ଦେଖୁନ୍, ଏଇଟା ମାଇଁମାନେ। ଆଉ ମାଇଁର ବି ବ୍ଲଗ୍ ବନାସନ୍ ମାଇଁ, ତାଙ୍କର୍ ବି ଅଛେ ଚ୍ୟାନେଲ୍। ଆଉ ଏଇଟା ବି ମାଇଁ, ଆଉ ସିଆଡ଼ଟା ଆମର୍ ନନ୍ଦ। ତ ସମସ୍ତେ ମିଶିକରି ଏଇଟା ଆମେ ଆସିଛୁଁ ଭୁଆସେନ୍‌ର ରୁମ୍‌କେ, ଭୁଆସେନ୍ ଦେଖି। ତ ତାହାକେ ମୁଇଁ ନେକ୍ସଟ ବ୍ଲଗ୍‌ରେ ଆପଣମାନଙ୍କର୍ ସାଙ୍ଗେ ଭେଟ୍ କରାମି। ଆଉ ଆଜି ମୁଇଁ ତାହାକେ ନାଇଁ ଦେଖିନ, ନୂଆ ବୋହୂକେ। ତ ଏଇନେ ଚାଲିଛେ ସମସ୍ତଙ୍କର ଗପସପ ଟିକେ। ଆଉ ଏଇଟା ଦେଖୁନ୍ ପୁଚକିକେ, ଏଇଟା ମାଇଁ ସାଙ୍ଗେ ଗେଲ ଲାଡ଼ ବି ଚାଲିଛେ ସିଆଡ଼େ। ଆଉ ଭୁଆସେନ୍ ଦେଖିକିରି ଆମେ ଏଇଟା ଆସିଗଲୁନ ଖାନା ପିନା କରବାର୍ ଲାଗି। ଇଆଡ଼େ ଖାନା ପିନା ବି ଷ୍ଟାର୍ଟ ହେଇଗଲାନ। ତ ଚାଲୁନ୍, ପହେଲା ଖାନା ପିନା ଟିକେ କର୍ମା। ମାଇମାନେ କିରଣ, ଖାଇମା? ଦେରାନୀ ଯେନ୍ଟା ପର୍ପଲ୍ କଲର୍ ଶାଢ଼ୀରେ ଅଛେ, ଆଉ ସିଆଡ଼େ ମାଇ ସମସ୍ତଙ୍କୁ ମୁଇଁ ଟିକେ ଭେଟ୍ କରେଇ ଦଉଛେଁ ଆପଣମାନଙ୍କ ସାଙ୍ଗେ। ସମସ୍ତେ ଇଟା ଖାଉଛନ୍, ଆଉ ଇଆଡ଼େ ଇଟା ଦାଦା ମାମୁଁ ମାନେ ତାଙ୍କର କଥାବାର୍ତ୍ତା ବି ଚାଲିଛେ। ଆଉ ଇନେ ଦେଖୁନ୍, ଇଟା ଆମର୍ ଖାନା ବି ଆସିଗଲାନ। ଏଟା କିରଣ, ମୋର୍ ନଣନ୍ଦ, ତାଙ୍କୁ ତ ଘର ପ୍ରତିଷ୍ଠା ବେଲକେ ତାକର୍ ଭିଡ଼ିଓ ମୁଇଁ ସେୟାର କରିଥିଲି, ଜାନିଥିବେ ଆପଣମାନେ ଆଗରୁ ଏକା। ତ ଇନେ ଆମର୍ ଖାନା ପିନା ବି ଷ୍ଟାର୍ଟ ହେଇଗଲାନ। ତ ଚାଲୁନ୍, ମୁଇଁ ଭେଟାସି ମୋର୍ ଦିଅରଙ୍କର ସାଙ୍ଗେ। ତ ଏଇଟା ମାମୁଁ ଶ୍ୱଶୁରଙ୍କର ପୁଅ, ଆଉ ଇଆଡ଼େ ନାନୀ, ମାଇଁ ସମସ୍ତଙ୍କର ଖାନା ପିନା ଚାଲିଛେ। ଖାନା ପିନା ସରଲା ପରେ ଫେର୍ ଚାଲଲା ଆମର୍ ଟିକେ ଡିସ୍କସନ୍ ଏଠାନେ, ବୋଇଲେ କଥାବାର୍ତ୍ତା ବୋଲୁନ୍ ତ। ଆଉ ଏଇଟା ମାଉସୀ ୟେଲୋ କଲର୍ ଶାଢ଼ୀରେ ଯେନ୍ ଅଛନ୍, ଆଉ ନାନୀର୍ ପାଖେ ଯେନ୍ ଅଛନ୍ ସେଟା ନାନୀ। ଭିଡ଼ିଓ କରିଦଉଛ ତ? ନ୍ୟାଚୁରାଲ୍ ଥିଲେ ଭଲ୍ ଲାଗ୍ସି। ଫଟୋ ଉଠାଲା ବାଗିର୍ ହେଇଥିଲେ ଏଇଟା ଆକ୍ଟିଂ ବାଗିର୍ ଜଣା ପଡ଼ିଯାଏ। ତ ଫ୍ରେଣ୍ଡସ୍, ଟାଇମ୍ ଜନା ନାଇଁ ଯାଏ। ସମସ୍ତେ ଯଦି ଭେଟ୍ ପଡ଼ିଥିବେ ବେଲେ ହସି ମଜାକ୍ ଥି କେତେବେଲେ ଟାଇମ୍ ପଲାସି, ବିଲକୁଲ ହିଁ ଜାନି ନାଇଁ ହୁଏ। ଆଉ ଘରେ ବସି ବସି ବୋର୍ ଲାଗି ଯାଇଥିଲାନ, ତ ପୁରା ପୁରି ଏନ୍ଜୟ କଲୁଁ, ବହୁତ ମଜା ଲାଗଲା। ଆଉ ଇନେ ଚାଲିଛେ ଦେଖୁନ୍ ଦାଦା, ତାର୍ ପରେ ସିଆଡ଼େ ରଞ୍ଜୀବ ଅଛନ୍, ଆଉ ଏଇଟା ମାମୁଁ, ସିଆଡ଼େ ସତ୍ୟବ୍ରତ, ଆଉ ଏଇଟା ଅଂଶୁ ବେଟା ବି ଆସିଗଲେନ। ତ ସମସ୍ତେ ଜଏନ୍ କରିଛନ୍ ହସି ମଜାକରେ, ବହୁତ ମଜା ଲାଗଲା ପୁରା। ଆଉ ଆମର୍ ଲଗେଜ୍ ମାନେ ଥିଲା ତେନ୍ ଲେଙ୍ଗାଠି ଥି। ତ ଏଇଟା ଦେଖୁନ୍, ଆଉ ଏଇଟା ଟିଟଲାଗଡ଼ ନାନୀ ଘରେ, ଦାଦା ଘରେ ତାଙ୍କର୍ ବି ଲଗେଜ୍ ବାହାର କରୁଛନ୍। ଆଉ ଆମର ଏ, ତୁଇ ନି ଯାଉ କେଁ ସତେ? ଛୁଆ ଯିବ। ହଁ, ବାଏ। ଓ, ହେନ୍ତା କଥା। ବୁଝି ସାରିଲେନି। ଏଇ ନ୍ୟୁ ଲୁକ୍ ସାଙ୍ଗେ ଭେଟ ଭେଟ। ହେଟା ଗୋଟେ, ହେଟା ସମସ୍ତଙ୍କୁ କୁହା ଅଛି। ଠିକ୍ ଅଛି ବେଟା, ଚା। ହଁ, ଚାଲ। ହ୍ୟାଲୋ, ଆସ ବେଟା। ଏଟା ଗୁଲି ବେଟା। Hello, hello. ଆମର ଡ୍ରାଇଭର ଗଲାନ। ଆଉ ଫ୍ରେଣ୍ଡସ୍, ଏଇଟା ହଉଛନ୍ ବଡ଼ମା। ନାନାକେ ପସନ୍ଦ ହେଇଛେ, ଦେଇଦେମି ତ। ନାନା ଇନେ ଅଛେ ବା? ନି ନ। ନି ନ। ନି ନ। ଗଲେନ, ହାଡ଼କେ ଗଲେନ। ଆଉ ଏନେ ଏଇଟା ମାଉସୀ ତାଙ୍କର ବେଗ୍ ମାନେ ଏଇଟା ଭାର ଦେଲାଟା ମାନେ ଏଇଟା ସବୁ ଆନୁଥିଲେ। ତ ଫ୍ରେଣ୍ଡସ୍, ଆଉ ନେକ୍ସଟ ବ୍ଲଗ୍ରେ ଫିର୍ ଆଗକେ ଯାହା ଅଛେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଜି ଏତ୍କି ଏକା। ନେକ୍ସଟ ବ୍ଲଗ୍ରେ ଆଗକେ ଫିର୍ ବଢ଼ମା। ଆଉ ଏଇଟା ଆମେ ବାହାରି ଯାଇଥିଲୁନ ନାନୀର୍ ମା ଘରକେ ଯିବାର୍ ଲାଗି, ବୋଇଲେ ସାନ୍ ନାନୀର୍ ମା ଘରକେ। ତ ଆମେ ଚାଲଲୁ ବୁଲି ନାନୀର୍ ମା ଘରକେ। ଆପଣମାନେ ବ୍ଲଗ୍କେ କଣ୍ଟିନ୍ୟୁ କରୁନ୍, ଲାଷ୍ଟ ତକ୍ ଦେଖୁନ୍, ସ୍କିପ୍ ନାଇଁ କରୁନ୍। ନେକ୍ସଟ ବ୍ଲଗ୍ରେ ଫେର୍ ଆଗକେ କାଣା କାଣା ଅଛେ ଯେ ସେଟା ନିହାତି ଦେଖିବେ।